ସବକେ ଜୁହାର, ଜୟ ମା ସମଲେଇ। ୱେଲକମ୍ ମୋର ଗୋଟେ ନୂଆ ମିନି ବ୍ଲଗ୍‌ରେ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ। ଆଉ ଏଇଟା ଦେଖୁନ୍, ଆଜକା ଆମେ ବାହାରି ଗଲୁ ସମ୍ବଲପୁର ରିଭରିନ୍ ହୋଟେଲରେ ଗୋଟେ ମ୍ୟାରେଜ୍ ପାର୍ଟି ଥିଲା। ଆଉ ଏଇଟା ତ 2-3 ଦିନ ହଉଛେ ଯେନ୍ କଣ୍ଟିନ୍ୟୁ ବର୍ଷା ହଉଛେ, ଲଘୁଚାପ ବର୍ଷା ଯେନ୍ କହୁଦିନ। ଆମେ ତ ମ୍ୟାରେଜ୍ ପାର୍ଟିରେ ଯାଇପାରମୁ ବୋଲି ଆଶା ବି ନି କରିଥାଇନୁ, ଫିର୍ ବି ଅଫିସ୍‌ନୁ ଆସିକରି ବାହାରି କରି ପଲେଇଗଲୁ। ଆଉ ଗଲା ବେଲକେ ବାକି ଟିକେ ଲେଟ୍ ହେଇଯାଇଥିଲାନ, କାଏଁ କି ପାର୍ଟି ବି ଷ୍ଟାର୍ଟ ହେଇଯାଇଥିଲାନ। ଆଉ ଦେଖୁନ୍, ଏଇଟା ଏ ହୋଟେଲଟା ଏଇଟା ନୂଆ ବନିଛେ ସମ୍ବଲପୁରର, ଯେନ୍ ଗୁଡ଼େଶ୍ୱର ରାସ୍ତାରେ ପଡ଼୍ସି। ଆଉ ଆପଣମାନେ କିଏ କିଏ ଆସିଛନ୍, କିଏ ନି ଆସିଛେ, କମେଣ୍ଟରେ ବତାବେ। ଆଉ ତାରପରେ ଏଇଟା ଦେଖୁନ୍, ଆସିଲି ବେଲେ ଚାଉମିନ୍, ମଞ୍ଚୁରିଆନ୍, ଗୁପଚୁପ୍ ସବୁ ଖାଇ ଖୁଆ ସାରିଲି। ଏଇଟା ଭାତ ଭୁତ ଟିକେ ଖାଇଲି, ବେଶୀ ହେନ୍ତା ବି ଭିଡ଼ିଓ କରିନି। ତାରପରେ ଏଇଟା ନାନୀ ମାନଙ୍କର ସାଙ୍ଗେ ଆସିକରି ଫେର୍ ଟିକେ ଇଆଡ଼େ ଖାଇ ପକଉଛୁ। ଆଉ ତାରପରେ ଏଇଟା ଫେର୍ ମାଛ୍ ମସଲା ମସଲି ଖାଇ ପକାଲୁ। ଖାଇ ସାରିଲା ବାଦ ଦେଖିଲୁ ଯେ ବରାତି ଆସି ଆସିଥିଲେ ନା। ଏଇଟା ଦେଖୁନ୍, ବରାତି ମାନେ କେନ୍ତା ଗାଲ୍ ସେକା କରୁଛନ୍ ଯେ, ଯାହାର ଆଡ଼େ ଯେନ୍ତା ଗାଲ୍ ସେକା କହୁନ୍, ସବକର ଆଡ଼େ ତ ଅଲଗା ଅଲଗା, ହେନ୍ତା ତ ଗୁଟେ ବି ନି ଥାଏ, ମାନେ ବି ନି ଥାଏ କି ଏକା କରବେ ବୋଲି। ଆଉ ଏନ୍ତା ହିଁ ମୋର୍ ଭିଡ଼ିଓ ମାନେ, ନୂଆ ନୂଆ ମିନି ବ୍ଲଗ୍ ମାନେ ଆପଣମାନେ ଦେଖବାର୍ ଲାଗି ଚାହୁଁଛନ୍ ବେଲେ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରୁନ୍, ଆଉ ମୋର୍ ଭିଡ଼ିଓ ମାନକେ ଲାଇକ୍।